ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆଜି ମୁଇଁ ନେଇକରି ଆସିଛେଁ ହାଇ ପ୍ରୋଟିନ୍ ଗୁଟେ ରେସିପିଟେ। ଆଜି ଆମେ ବନାମା ବାଦାମର ସଲାଡ। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ମୁଇଁ ଇନେ ଫାର୍ଷ୍ଟ ଗୁଟେ କଢ଼େଇଟେ ବସେଇ ଦେଇଛେଁ ଗ୍ୟାସରେ, ସେଥିରେ ନୁନ୍ 1 କପ୍ ଦେଇଦେବି। ନୁନ୍‌କେ ଟିକେ ଆମେ ହାଲକା ଗରମ ହେବାର୍ ଲାଗି ଦେମା। ଆଉ ଇନେ ନୁନ୍ ଗରମ ହେଇଯାଇଛେ, ଏବେ ମୁଇଁ ଇନେ 1.5 କପ୍ ମୁଇଁ ବାଦାମ ନେଇଛେଁ। ବାଦାମକେ ଆମେ ଭଲ୍ ଭାବେ ଭାଜି ଦେମା। ତ ଇନେ ଯେତେବେଲେ ନୁନ୍ ଗରମ ହେଇଯିବା, ଆପଣ ବାଦାମକେ ଆଡ୍ କରିଦେବେ। ଆଉ ବାଦାମକେ ଆପଣ ଟିକେ ତାର କଲର୍ ଚେଞ୍ଜ ହେବାର୍ ଯାଏ ଆପଣ ଭାଜବେ, ଆଉ ଲୋ ଫ୍ଲେମ୍‌ରେ ଆପଣ ଭାଜବେ, ତାକି ଆମର ବାଦାମ ନି ଜଲବା। ତ ଇନେ ଦେଖିପାରୁଥିବେ, ନୁନ୍‌ଟା ଆମର ବାଦାମରେ ଆମର ଲାଗିକରି ଅଛେ, କିନ୍ତୁ ଯେତେବେଲେ ଆମର ନୁନ୍‌ଟା ଭଲ୍ ଭାବେ ଗରମ ହେଇଯିବା, ସେଟା ବାଦାମରୁ ଛାଡ଼ି ଦେସି। ଆଉ ଇନେ ଦେଖିପାରୁଥିବେ, ଆମର ନୁନ୍ ଟିକେ ଗରମ ହେଲା ବାଦ ଆମର ବାଦାମରୁ ନୁନ୍‌ଟାକେ ଛାଡ଼ି ଦେଲାନ। ଏବେ ଆମେ ତାକେ ଭଲ୍ ଭାବେ ଭାଜି ଦେମା ବାଦାମକେ, ତାକି ଆମର ଯେନ୍ ଉପରର ଛିଲକା ଅଛି ବାଦାମର, ସେଟା आसानी से ବାହାରି ଯିବା। ତ ଇଟା ଦେଖିପାରୁଥିବେ, ତାର ସାଉଣ୍ଡ ଶୁନି ପାରୁଥିବେ, କେତେ ସୁନ୍ଦର ଆମର ତାର ଚଟକବାର ଶୁରୁ କଲାନ। ଏବେ ଆମେ ତାକେ ଆଉ ଟିକେ ଭାଜି ଦେମା। ତ ଟିକେ ହାଲକା ଆମର ବାଦାମର କଲର୍ ଚେଞ୍ଜ ହେବା, ତ ଆମେ ଜାନିଯିମା ଯେ ଆମର ବାଦାମ ଭଲ୍ ଭାବେ ଭାଜି ହେଲାନ। ଆଉ ଇନେ ଆମର ବାଦାମ ଭଲ୍ ଭାବେ ଭାଜି ହେଇଗଲାନ। ଏବେ ମୁଇଁ ଗ୍ୟାସକେ ବନ୍ଦ କରିଦେଇଛେଁ। ଆଉ ଗୁଟେ ଜାଲିର ହେଲ୍ପରେ ମୁଇଁ ତାକେ ବାହାର କରିଦେବି, ଆମର ନୁନ୍‌ଟା ସବୁ ବାହାରି ଯିବା। ତ ଇନେ ଦେଖିପାରୁଥିବେ, ସବୁ ନୁନ୍ ଆମର ବାହାରି ଯାଉଛେ ଜାଲିରେ, ଯଦି ଆପଣ ଛାନବେ ବେଲେ। ବାକି ସବୁଟାକେ ବି ମୁଇଁ ଛାନି ଦେଇଛେଁ। ଏବେ ଆମେ ଗୋଟେ ଜାଗାରେ ଏଟାକେ ବାହାର କରିଦେମା। ଆଉ ଇନେ ମୁଇଁ ଗୋଟେ ଜାଗାରେ ବାଦାମକେ ବାହାର କରିଦେଇଛେଁ, ସବୁଟାକେ ଗୋଟେ ଜାଗାରେ ରଖିଦେଇଛେଁ। ଏବେ ଆମେ ତାକେ ଥଣ୍ଡା ହେବାର୍ ଲାଗି ଦେମା। ଆଉ ଇନେ ଦେଖିପାରୁଥିବେ, କେତେ आसानी से ତାର ଛାଲିଟା ବାହାରୁଛେ। ଆଉ ଇନେ ଯଦି ଆପଣଙ୍କର ବାଦାମ କେତେଟା ଯଦି ପୁଡ଼ି ଯାଇଛେ, ଯଦି କଲା ହେଇଯାଇଛେ, ସେଟାକେ ଆପଣ ବାହାର କରିଦେବେ। ଖରାପ ବାଦାମକେ ବି ଆପଣ ବାହାର କରିଦେବେ। ଏବେ ଆମେ କାଣା କର୍ମା, ତାକେ ଆମେ ଥଣ୍ଡା ହେବାର୍ ଲାଗି ଦେମା, ତାକି ଆମର ଯେନ୍ ବାଦାମର ଛାଲିଟା ଅଛି, ସେଟା ବହୁତ आसानी से ବାହାରି ଯିବା। ଆଉ ଇନେ ଥଣ୍ଡା ହେଲା ବାଦ ମୁଇଁ ଆପଣକେ ଦେଖଉଛେଁ, ଆଉ ଦେଖିପାରୁଥିବେ, ମୁଇଁ ହାତେ ଧରି ପାରୁଛେଁ। ତ ହାତରେ ମୁଇଁ ଟିକେ ମାନେ ମସଲି ଦେବି, ତାକି ଆମର ଯେନ୍ ଛାଲିଟା ଅଛି, ସେଟା ବାହାରି ଯିବା। ଯଦି ଆପଣ ଏନ୍ତା ଛଡ଼ାବାର୍ ଲାଗି ନି ଚାହେଁବାର୍, ତ ଗୋଟେ କପଡ଼ାଟେ ନେଇଯିବେ, କଟନ କପଡ଼ାଟେ, ସେଥିରେ ଆପଣ ବାଦାମକେ ଦେଇଦେବେ ଆଉ ହାତରେ ଟିକେ ରଗଡ଼ି ଦେବେ, ତ ସବୁ ଚୋପା ଆମର ବାହାରି ଯିବା, ଛାଲିଟା ବାହାରି ଯିବା। ଆଉ ଇନେ ଦେଖିପାରୁଥିବେ, ଏନ୍ତା ଆମେ ସବୁଟାକେ ବାହାର କରିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ହାତରେ ଇ କରିଛେଁ, ବହୁତ आसानी से ବାହାରି ଯାଇଛେ। ଏବେ ଆମେ କାଣା କର୍ମା, ଯାହା ବି ଯେନ୍ ଛାଲି ଅଛେ, ଚୋପା ଅଛେ, ସେଟାକେ ଆମେ ଜାଲି ସାହାଯ୍ୟରେ ଆମେ ବାହାର କରିଦେମା। ତ ଇନେ ମୁଇଁ ଗୋଟେ ପ୍ଲେଟଟେ ନେଇଯାଇଛେଁ, ଆଉ ଯେନ୍ ଜାଲିରେ ମୁଇଁ ବାହାର କରିଥିଲି, ସେଇ ଜାଲିଟା ନେଇଛେଁ, ଆଉ ସେ ଜାଲିରେ ମୁଇଁ ବାଦାମଟାକେ ଦେଇଦେବି ଆଉ ତାକେ ଛାନିଦେମା। ତ आसानी से ଆମର ଯେନ୍ ଚୋପା ଅଛେ, ସେଟା ଆମର ପ୍ଲେଟରେ ପଡ଼ିଯିବା ଆଉ ବାଦାମଟା ଆମର ଜାଲିରେ ରହିଯିବା। ତ ଇନେ ଦେଖିପାରୁଥିବେ, ଯେତ୍କି ବି ଚୋପା ଥିଲା, ଛାଲି ଥିଲା, ସବୁ ପ୍ଲେଟରେ ବାହାରି ଯାଉଛେ ଆଉ ଆମର ଜାଲିରେ ବାଦାମଟା ରହିଯାଇଛେ। ଯଦି ଆପଣଙ୍କର ପାଖେ ଜାଲି ନିନ, ତ ଆପଣ କୁଲାର ହେଲ୍ପ ବି ନେଇପାରବେ। କୁଲାରେ ଆମେ ଯେନ୍ତା ଚାଉଲ ପାଛୁରସୁଁ, ସେଇ ଭଳିଆ ଆପଣ ବାଦାମକେ ପାଛୁଡ଼ି ଦେବେ, ତ ସବୁ ଚୋପା ବାହାରି ଯିବା। ଆଉ ମୁଇଁ ଇନେ ବାଦାମକେ ବାହାର କରିଦେଇଛେ ଗୋଟେ ପ୍ଲେଟରେ, ଆଉ ସବୁ ବାଦାମକେ ମୁଇଁ ଛାନି କରି ଇନେ ବାହାର କରିଦେଇଛେ। ଆଉ ଦେଖିପାରୁଥିବେ, କେତେ ସୁନ୍ଦର ଭାଜି ହେଇଯାଇଛେ। ଆପଣ ଇ ବାଦାମକେ ଏନ୍ତା ବି ଖାଇପାରବେ, କିନ୍ତୁ ଆଜି ମୁଇଁ ଆପଣକେ ସଲାଡ ବତାବି ଇଟା। ତ ସଲାଡ ଲାଗି ମୁଇଁ ଇନେ ନେଇଛେ ଟମାଟର, ଟମାଟରର ମଞ୍ଜିକେ କାଢ଼ି କରି ମୁଇଁ ଛୋଟ ଛୋଟ ପିସ୍‌ରେ କାଟି ଦେଇଛେ। ଆଉ ଇନେ ନେଇଛେ ପିଆଜ, ପିଆଜକେ ବି ମୁଇଁ ଛୋଟ ଛୋଟ ସାଇଜରେ କାଟି ଦେଇଛେ। ଆଉ ଇନେ ମୁଇଁ କାକୁଡ଼ି ନେଇଛେ, କାକୁଡ଼ିର ମଞ୍ଜିକେ ବାହାର କରି କରି ତାକେ ବି ଛୋଟ ଛୋଟ କାଟି ଦେଇଛେ। ଆଉ ଇନେ ମୁଇଁ ନେଇଛେ ପନିର, ପନିର 80 ଗ୍ରାମ ଅଛେ, ତାକେ ବି ମୁଇଁ ଛୋଟ ଛୋଟ ଆକାରରେ କାଟି ଦେଇଛେ। ଯେହେତୁ ଆମର ବାଦାମଟା ଛୋଟ ଅଛେ, ତ ତାର ଆକାରରେ ଆମେ ସବୁ ଜିନିଷଟା କାଟମା, ତ ଦେଖବାରେ ବି ବହୁତ ବଢ଼ିଆ ଲାଗବା। ଆଉ ଇ ସଲାଡରେ ଆପଣ ପନିରକେ ଜରୁର ଆଡ୍ କରବେ, କାଏଁଯେ କି ଭରପୁର ମାତ୍ରାରେ ପନିରରେ ପ୍ରୋଟିନ ଥିସି। ତ ଏବେ ଇନେ ଗୋଟେ ବାଉଲଟେ ନେଇଛେ, ବାଉଲରେ ମୁଇଁ କାକୁଡ଼ି ଦେଇଦେବି, ପିଆଜ ଦେଇଦେବି, ଆଉ ଇନେ ଟମାଟରଟାକେ ଇନେ ଆଡ୍ କରିଦେବି। ଆଡ୍ କଲା ବାଦ ମୁଇଁ ଯେନ୍ ପନିର କାଟିକରି ରଖିଥିଲି, ସେ ପନିରଟା ବି ଇନେ ଆଡ୍ କରିଦେବି। ତ ଇନେ ପନିର ଆଡ୍ କଲା ବାଦ ମୁଇଁ ଇନେ ନଉଛେଁ କଞ୍ଚା ଲଙ୍କା। ମୁଇଁ ଇନେ ଚାରଟା କଞ୍ଚା ଲଙ୍କା ନଉଛେଁ। ଟିକେ ରାଗ ଲାଗବା ନା, ସଲାଡଟା ବହୁତ ବଢ଼ିଆ ଲାଗବା। ଆଉ ଯଦି ଛୁଆ ମାନଙ୍କର ଲାଗି ବନଉଛନ୍, ତ ଆପଣ ସ୍କିପ୍ କରିପାରବେ କଞ୍ଚା ଲଙ୍କାକେ। ଆଉ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି, କାଶ୍ମୀରୀ ରେଡ୍ ଚିଲି ପାଉଡର ଇନେ ଦେଇଦେବି ଅଧା ଚାମଚ। ଆଉ ଇନେ ନେବି ଆମେ ଚାଟ୍ ମସଲା। ଯଦି ଆପଣଙ୍କର ପାଖେ ଚାଟ୍ ମସଲା ନି ଥିବା, ଆପଣ ଆମଚୁର ପାଉଡର ବି ନେଇପାରବେ, କିନ୍ତୁ ଚାଟ୍ ମସଲା ଦେବେ ତ ବହୁତ ବଢ଼ିଆ ଲାଗବା। ଆଉ ଇନେ ମୁଇଁ ଗୋଟେ ଲେମ୍ବୁ ନଉଛେଁ, ଇଟା ଫାଲେ ଲେମ୍ବୁକେ ମୁଇଁ ଚିପିଛେଁ, ଆଉ ଫାଲେ ଲେମ୍ବୁ ଇନେ ଆଡ୍ କରିଦଉଛେଁ। ଲେମ୍ବୁ ଆପଣ ଟିକେ ଦେବେ ତ ଆମର ଯେନ୍ ସଲାଡ ହେବା, ସେଟା ଟିକେ ଚଟପଟା ଲାଗବା। ଏବେ ଆମେ ଭଲ୍ ଭାବେ ତାକେ ମିଶେଇ ଦେମା। ଫ୍ରେଣ୍ଡସ୍, ଯଦି ଭିଡିଓ ଭଲ୍ ଲାଗୁଥିବା ହେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରି କରି ଯିବେ। ତ ଇନେ ମୁଇଁ ଭଲ୍ ଭାବେ ମିଶେଇ ଦଉଛେଁ, ଆଉ ଇନେ ମିଶି ଯାଇଛେ, ଆପଣ ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛେ ଆମର ସଲାଡ। ଏବେ ଭଲ୍ ଭାବେ ମିଶାଲା ବାଦ ମୁଇଁ ଏଥିରେ ଆଡ୍ କରିଦେବି ଆମର ବାଦାମଟା। ତ ଆପଣ ଏକା ସାଙ୍ଗେ ବାଦାମକେ ଦେଇଦେବେ, ଯଦି ବେଶୀ ଥିବା ତ ଅଧା ଅଧା କରିଦେବେ। ଆଉ ଇନେ ବାଦାମ ଦେଲା ବାଦ ମୁଇଁ ଭଲ୍ ଭାବେ ମିଶେଇଦେବି। ଆଉ ଇନେ ଦେଖିପାରୁଥିବେ, ବହୁତ କମ୍ ଟାଇମ୍ ଲାଗ୍ସି ଇ ସଲାଡ ବନାବାର୍ ଲାଗି ଆଉ ଭରପୁର ମାତ୍ରାରେ ପ୍ରୋଟିନ୍ ଥିସି। ତ ଆପଣ ଜରୁର ଟ୍ରାଏ କରୁନ୍। ଆଉ ଇଟାକେ ଯଦି ଆପଣ ସକାଲେ ଖାଉଛନ୍, ୱେଟ୍ ଲସ୍‌ରେ ବି କାମ କରସି। ଆଉ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ମିଶେଇ ଦେଇଛେଁ। ଆଉ ଇନେ ଆମର୍ ସଲାଡ ବନିକରି ରେଡି ହେଇଯାଇଛେ। ଏବେ ମୁଇଁ ତାର୍ ପ୍ଲେଟିଂ କରିଦେବି। ଆଉ ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛେ ଆଉ ବହୁତ ଚଟପଟା ଲାଗ୍ସି। ଆପଣ ଛୁଆମାନକେ ବି ଦେବେ, ବହୁତ ଖୁସିରେ ଖାଇବେ। ତ ଜରୁର ଆପଣ ଟ୍ରାଏ କରବେ। ଏବେ ମୁଇଁ ଇନେ ପ୍ଲେଟିଂ କରିଦେବି। ଆଉ ଇନେ ମୁଇଁ ପ୍ଲେଟକେ ଗାର୍ନିଶ କରିଦେଇଛେ ଟମାଟର ସାଙ୍ଗେ। ଆଉ ସେଥିର୍ ମଝିରେ ମୁଇଁ ଦେଇଦେବି ଆମର୍ ସଲାଡ। ଆଉ ଇନେ ଦେଖିପାରୁଥିବେ, ଆମର୍ ସଲାଡ କେତେ ସୁନ୍ଦର ଦିଶୁଛେ, ଖାଇବାରେ ବି ହେତ୍କି ଚଟପଟା ଲାଗ୍ସି। ତ ଜରୁର ଆପଣ ଟ୍ରାଏ କରବେ। ଆଉ ଇନେ ଆମର୍ ପ୍ଲେଟିଂ କରିଦେଇଛେ ସଲାଡର। ଆଉ ସଲାଡ ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛେ, ଖାଇବାର୍ ଲାଗି ବି ବହୁତ ଚଟପଟା ଲାଗ୍ସି। ତ ଆପଣ ଥରେ ଜରୁର ଟ୍ରାଏ କରବେ, ଛୁଆମାନକେ ବି ଦଉନ୍, ଆପଣ ବି ଖାଉନ୍, ବହୁତ ପ୍ରୋଟିନ୍ ଅଛେ। ଆଜିର ଏ ରେସିପି ଆପଣକେ କେନ୍ତା ଲାଗଲା ଯେ କମେଣ୍ଟରେ ଜରୁର ବତାବେ। ଭଲ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଆଉ ସାଇଡରେ ଥିବା ବେଲ୍ ଆଇକନକେ ପ୍ରେସ୍ କରବା ଲାଗି ନି ଭୁଲବେ, ତାକି ମୋର୍ ନୂଆ ଭିଡିଓର ନୋଟିଫିକେସନ ଆପଣଙ୍କର ପାଖେ ପହଞ୍ଚି ଯିବା। ତ ଆଜି ମୁଇଁ ରହିଲି, ଫେର୍ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.